ଆପଣମାନଙ୍କୁ ସମସ୍ତଙ୍କୁ ତଥା ଆପଣଙ୍କର ପରିବାର ସମସ୍ତଙ୍କୁ ରାଧେଶ୍ୟାମ ସୀତାରାମ। କେନ୍ତା ଅଛ ଆପଣମାନେ ସମସ୍ତେ? ନିଶ୍ଚିତ ଭାବରେ ଭଲ୍ ଥିବ। ଭଗବାନଙ୍କର ଆଶୀର୍ବାଦ ସମସ୍ତଙ୍କର ଉପରେ ଥାଉ ଆର୍ ସମସ୍ତେ ହସି ଖୁସି କରି ଜୀବନ ଯାପନ କରୁନ୍। ତ ଆପଣଙ୍କୁ ସମସ୍ତଙ୍କୁ ସର୍ବପ୍ରଥମେ ମହାଶିବରାତ୍ରିର ହାର୍ଦ୍ଦିକ ଅଭିନନ୍ଦନ ତଥା ଶୁଭେଚ୍ଛା। ଆପଣମାନେ ସମସ୍ତେ ଶିବରାତ୍ରି କରୁଥିବେ, ନିଶ୍ଚିତ ଭାବରେ କରୁନ୍, ବହୁତ ଖୁସିର କଥା। ବାକି ମୋର ଇଟା ଫାର୍ଷ୍ଟ ଟାଇମ୍ ବଲୁନ୍ ତ, ମୁଇଁ ଇଟା ପହେଲା କରି କରୁଛେଁ। ମୁଇଁ ବେଶୀ କିଛି ନୀତି ନିୟମ ନାଇଁ ଜାନି ଶିବରାତ୍ରି ବିଷୟରେ କାଣା ଅଛେ ଯେ, ବାକି ଭଗବାନଙ୍କୁ ମନେ ଧ୍ୟାଇ ମୁଇଁ ସେ ଜିନିଷଟା ପାଳନ କରୁଛେଁ ଶିବରାତ୍ରି। ଆର୍ ଆପଣମାନେ ବି କରୁଥିବେ ନିଶ୍ଚିତ ଭାବରେ, ଭଲ୍ କଥା, ଖୁସିର କଥା। ଦେବ ଦେବ ମହାଦେବ, ଯିଏକି ସଂହାରକର୍ତ୍ତା, ବ୍ରହ୍ମା ବିଷ୍ଣୁ ମହେଶ୍ୱର, ସୃଷ୍ଟିକର୍ତ୍ତା, ପାଳନକର୍ତ୍ତା ଆର୍ ସଂହାରକର୍ତ୍ତା ବୋଲି ଆମେ ଜାନସୁଁ। ଆର୍ ଭୋଲେନାଥ ଯିଏକି ସବୁ କିଛି କରିପାରବେ, ମାରି ବି ପାରବେ, ତାରି ବି ପାରବେ, ଫେର୍ ଜିଏଁ ବି ପାରବେ। ଆପଣମାନେ ନାଇଁ ଜାନି କାଁ ହୋ? ରଖିଲେ ଶିବ ମାରିବ କିଏ, ଆଉ ମାରିଲେ ଶିବ ରଖିବ କିଏ, ରଖିବ କିଏ? ତ ଠିକ୍ ସେଇ କଥା। ଇନ ଖାଲି ମୁଇଁ ଗୁଟେ କଥା କହେମି, ଆପଣମାନେ ସମସ୍ତେ ଶିବରାତ୍ରି କରୁଛନ୍, ଉଜାଗର ରହୁଛନ୍, ବହୁତ ଖୁସିର କଥା, କରୁନ୍। ବାକି ଗୁଟେ କଥା, ଯେନ୍ ନୀତି ନିୟମ ଅଛେ, ସବୁଥିରେ ଗୁଟେ ନୀତି ନିୟମ ଥିସି, ତ ସେ ନୀତି ନିୟମରେ ପାଳନ କରୁନ୍, ପୁରା ନିଷ୍ଠାବାନ ହେଇକରି ପାଳନ କରୁନ୍। ଇତାର ଫଲ ବହୁତ କିଛି ହୋ। ପୁରା ଉଜାଗର ରହୁନ୍, ସାରା ରାତ ପୁରା ଉଜାଗର ରହବାର୍କେ ଟିକେ ଚେଷ୍ଟା କରୁନ୍। ଉଜାଗର ରହେଲେ ପରେ ଭଲ୍, ମୁଇଁ ଶୁନିଛେଁ, ମୁଇଁ ନି ଜାନି, ବାକି ଶୁନିଛେଁ ଗଲା ଯେ ଉଜାଗର ରହବାର୍କେ ଟିକେ ଚେଷ୍ଟା କରୁନ୍। ଯେନ୍ ଜିନିଷ୍ ମାନେ ଦରକାର ହଉଛେ, ଫୁଲ, ଧୂପ, ବେଲପତ୍ର, ଯାହା କିଛି ହେଲା, ଆପଣମାନେ ବିଶେଷ ଜାନିଥିବେ, ସବୁ ଏକାଠି କରି କରି ଭୋଲେ ବାବାକେ ଅର୍ପଣ କରୁନ୍। ପୁରା ଗୁଟେ କଥା କହେମି କାଁ, ଇ ହୃଦୟରେ ଟିକେ ମଇଳା ନାଇଁ ରଖବେ, ବୁଝିଲେ କି ନି? ହୃଦୟରେ ଯଦି ମଇଳା ରହିଗଲା ବେଲେ ସବୁ ୱେଷ୍ଟ ହେ ହୋ। ତ ସେଥିର୍ ଲାଗି ଭଲ୍ସେ କରୁନ୍। ଆଉ ଇନ ଗୁଟେ ମୁଇଁ କଥା କହେବାର୍କେ ଚାହୁଁଛେଁ, ଇ ସଂସାରରେ ଇହାଦେ ମହାଶିବରାତ୍ରି, ବିଶେଷ କରି ଆମର୍ ଭାରତରେ, ଆମର୍ ହିନ୍ଦୁ ପରମ୍ପରାରେ ପ୍ରାୟତଃ ସମସ୍ତେ ଆମେ କରସୁଁ। ଗୁଟେ କଥା, ଛୁଆ ଠାନୁ ବୁଢ଼ା ଯାଏ, ଜୁଆନ୍ ଠାନୁ ଧାଙ୍ଗରି ଯାଏ, ଟୁକେଲ୍, ଜୁଆନ୍ ପିଲା, ମାହେଜି ମୁନୁଷ୍ ସମସ୍ତେ ଶିବରାତ୍ରି କରସନ୍। ବହୁତ ବଢ଼ିଆ, ଖୁସିର କଥା, କରବାର୍ କଥା। ବାକି ଶିବରାତ୍ରି ଖାଲି କରିଦେଲେ ନାଇଁ ହୁଏ ହୋ। ଭଗବାନ ଭୋଲେନାଥଙ୍କର କିଛି ଗୁଣ, କିଛି ଚରିତ୍ର, କିଛି ଆଚରଣ ବ୍ୟବହାର କରବାର୍ ପଡ଼ବା। କାଣା ସେଟା ମୁଇଁ ଇନ କହେବାର୍କେ ଚାହୁଁଛେଁ ଯେ ଭଗବାନ ଭୋଲେନାଥ ମା ପାର୍ବତୀକେ ଯେନ୍ ରେସପେକ୍ଟ ଦଉଥିଲେ ଆର୍ ଯେନ୍ତା ହିସାବେ ମାନୁଥିଲେ, ଆର୍ ଗୁଟେ କଥା, ଭଗବାନ ଭୋଲେନାଥ ନାରୀ ପ୍ରତି ଯେନ୍ ସମ୍ମାନ ଦଉଥିଲେ, ସେ ଜିନିଷଟା ଆମକୁ ଦେଖାବାର୍କେ ଟିକେ ପଡ଼ବା। ତାର୍ ମାନେ ଦେଖାବାର୍, ତାର୍ ମାନେ ମୋର୍ କହେବାର୍ ମାନେ ଆମେ ନିଜେ ବ୍ୟବହାର କରବାର୍କେ ପଡ଼ବା। ଆର୍ ଖାଲି ଶିବରାତ୍ରି ପାଳନ କରିଦେଲେ କି ବୋଲବମ୍ ପଲେଇ ଗଲେ ବି ନାଇଁ ହୁଏ। ଭଗବାନ ଭୋଲେନାଥଙ୍କର କିଛିଟା ଚରିତ୍ର ଆମକୁ ନିଜକେ ନେବାର୍କେ ପଡ଼ବା। ଆମେ ଥୋଡ଼େ ତ ଭଗବାନ ଭୋଲେନାଥ ନୁହେଁ ସେ ନା, ଯେ ଆମେ କରି ନି ପାରୁଁ। ଏନ୍ତା ଯଦି କିଏ କିଏ କହୁଛ, ଏଟା ରଙ୍ଗ ଏ। ଭଗବାନଙ୍କର କିଛି ଚରିତ୍ର ଯେନ୍ଟାକି ଯେନ୍ତା ସମ୍ମାନ ଦଉଥିଲେ, ଇନ ଡାଇରେକ୍ଟ ବୁଝବାର୍କେ ଗଲେ ନିଜର ସହଧର୍ମିଣୀ ଅର୍ଦ୍ଧାଙ୍ଗିନୀ, ନିଜର ପତ୍ନୀ ପ୍ରତି ଭଲ ପାଇବା ଦେବାର୍ କଥା, ତାଙ୍କର୍ ମନ୍କେ ବୁଝବାର୍କେ ଚେଷ୍ଟା କରବାର୍ କଥା। ଆର୍ ଗୁଟେ କଥା, ନିଜର ଇହକାଲ ପରକାଲ ଦେବତା ନିଜର ସ୍ୱାମୀ ପ୍ରତି ପ୍ରତ୍ୟେକ ସ୍ତ୍ରୀ ତାଙ୍କର୍ କଥାକେ ବି ବୁଝବାର୍ କଥା। ସମସ୍ତେ ପରସ୍ପର ଭିତରେ ବୁଝାମଣା କଲେ ନିଜର ବୈବାହିକ ଜୀବନ ପୁରା ଖୁସିରେ କଟ୍ସି ହୋ। କଥା ଇଟେ ବୁଝବାର୍ ଚେଷ୍ଟା କରୁନ୍ ନା। ଶିବରାତ୍ରିର କହୁଛେଁ, ବାକି ଇନ ବହୁତ ଗୁଡ଼ାଏ ଲଜିକ୍ ରହିଛେ। ଆପଣମାନେ, ମୁଇଁ ଯଦି ଭୁଲ୍ କହୁଥିଲି, ଆପଣମାନେ ମତେ କ୍ଷମା କରିବେ, ବୁଝିଲେ କି ନି? ବହୁତ ଗୁଡ଼ାଏ କେତେନିରେ କେତେ କଥା କହେବାର୍ ଅଛେ, ବୁଝିଲେ କି ନି? ଉଜାଗର ରହୁନ୍, ଭଗବାନ ଭୋଲେନାଥକେ ପୂଜା କରୁନ୍, ଇତାର ଫଲ ବହୁତ କିଛି। ଆପଣଙ୍କର ଘରେ ଯଦି ପୁତ୍ର ସନ୍ତାନ ନି ହଉଥିବେ, ସେ ଏକଲା ଭଗବାନ ଭୋଲେନାଥ ଦେସନ୍, ବୁଝିଲେ କି ନି? ଆପଣଙ୍କର କିଛି ମନେ ଭାବନା କରିଥିବେ, ନି ହଉଥିବା, ଭଗବାନକେ ଡାକୁନ୍, ନିଶ୍ଚିତ ଭାବରେ ସେ ପୂରଣ କରବେ। ହେଲେ ଯେନ୍ ଜିନିଷ୍ ବି କରବେ, ପୁରା ଆନ୍ତରିକତାର ସହିତ କରବେ। ଭଗବାନକେ ନିଜର ବୋଲିକରି ଡାକୁନ୍, ନିଶ୍ଚିତ ଭାବରେ ଭଗବାନ ଶୁନବେ। ଆର୍ ପରର୍ ଛନ୍ଦ କପଟ ହିଂସା ଅହଙ୍କାର କରବେ, ଭଗବାନ ନାଇଁ ଶୁନନ୍ ହୋ। କିଏ ଶୁନବା ହୋ ପରର୍ ଛନ୍ଦ କପଟ ହିଂସା ଅହଙ୍କାର? କାଁ କରି ନି ଶୁନନ୍ ଭଗବାନ ଜାନିଛ? ପରର୍ ଛନ୍ଦ କପଟ ହିଂସା ଅହଙ୍କାର କଲେ ନିଜର ଏକା କ୍ଷତି ହେସି, ସେଥିର୍ ଲାଗି ଭଗବାନ ନାଇଁ ଶୁନନ୍। ମୁଇଁ ବାରମ୍ବାର ହାଡ଼େ ଦେଖଉଛେଁ ନା, କ୍ୟାମେରା ଭାଇ ଟିକେ ଦେଖେଇ ଦିଅ, ହାଡ଼େ ଆମର୍ ମନ୍ଦିରଟା ଅଛେ, ଏଟା ବରଗଛ ଅଛେ, ଆଉ ଏଟା ଆମର୍ ମନ୍ଦିର ଅଛେ। ଇଆଡ଼େ ଦେଖ ଭାଇ, କ୍ୟାମେରା ବାଲାକେ ବି ଧନ୍ୟବାଦ, ଭଗବାନ ମଙ୍ଗଳ କରୁନ୍। ତ ଆଉ ଥରେ ସମସ୍ତଙ୍କୁ ଶିବରାତ୍ରି, ମହାଶିବରାତ୍ରିର ହାର୍ଦ୍ଦିକ ଅଭିନନ୍ଦନ ତଥା ଶୁଭେଚ୍ଛା। ଶେଷେ ତୁ କହିଦଉଛେ କି ନି, ବେଲେ କଥା ଟିକେ ଫିସଲି ଫିସଲା ଯାଉଛେ ଇଆଡ଼େ ସିଆଡ଼େ। କ୍ଷମା କରବେ, ନିଜର ଭାଇ ଭାବି କରି କ୍ଷମା କରବେ, ଭୁଲ ଚୁକ୍ କହିଥିଲେ। ଏଇଟା ଆମର୍ ଗାଁ ବଙ୍ଗାବାହାଲ। ନୂଆ କରି ଗୁଟେ ଭୋଲେନାଥର ମନ୍ଦିର ହଉଛେ, ଭଗବାନଙ୍କର ଆଶୀର୍ବାଦ ହଉ, ଜଲ୍ଦି କରି ହେଇଯାଉ। ଆପଣମାନେ ସମସ୍ତେ ଖୁସିରେ ରହୁନ୍, ସୁଖେ ରହୁନ୍, ଭଗବାନ ଭୋଲେନାଥଙ୍କର କୃପା ହଉ। ଆଉ ଉଜାଗର ରହୁନ୍, ଭଲସେ ପାଳନ କରୁନ୍। ମୋର୍ନୁ ବେଶୀ ଆପଣ ଜାନିଛନ୍। ମୁଇଁ ଛୋଟ୍ ଛୁଆ ହେ, ଆଜିର ଏଭର ଛୁଆ ହେ, ମୁଇଁ କିଛି ନି ଜାନି, ବୁଝଲେ କି ନି? ଆପଣମାନେ ଏନ୍ତା ଆଶୀର୍ବାଦ କରିଥଉନ୍। ଦୁଇ ଚାର୍ ପଦ୍ ଯେତେବେଲେ ଯେନ୍ଟା ଭଗବାନ ଜୁଟାବେ ଟୁଣ୍‌କେ, ଟୁଣର୍ ତ ବନ୍ଧନ ନି ଥାଏ ବୋଲସନ୍, ବାହାରି ଯାଉଛେ ଯେନ୍ଟା ବି। ମତେ ଯାହା ଲାଗୁଛେ ଭଲ୍ ଭଲ୍ କହୁଛେ ବାଗିର୍ ଲାଗୁଛେ, ଖରାପ କହିଥିଲେ ବି କ୍ଷମା କରିବେ ଆଜ୍ଞା। ମୁଇଁ ଆପଣଙ୍କର୍ନୁ ସାନ୍ ଆଏ, ଆର୍ ଆପଣଙ୍କର୍ ଠାନେ ମୋର୍ ସବୁବେଲେ ସମ୍ମାନ ଥାଉ। ବେଲେ ଏତ୍କି ମୁଇଁ ଇଟା କହେବାର୍‌କେ ଚାହୁଁଛେ। ହଁ, ଆର୍ ଗୁଟେ କଥା କାଣା କି କହେବାର୍‌କେ ମୁଇଁ ଚାହୁଁଛେ କି ଆପଣମାନଙ୍କୁ ଯାହାକେ ବି ଲାଗୁଛେ, ନାଇଁ ଭାଇଟା ଭଲ୍ କଥା କହେବାର୍‌କେ ଚାହୁଁଛନ୍ ଆଉ ଭଲ୍ ଜିନିଷ୍ ମାନେ କହୁଛନ୍ ବାଗିର୍ ଲାଗୁଛେ, ତ ଆପଣମାନଙ୍କୁ ରିକ୍ୱେଷ୍ଟ ରହେଲା ଯେ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ, ଲାଇକ୍ ଫାଇକ୍ କରିଦେବେ, କମେଣ୍ଟ ଫମେଣ୍ଟ କରିଦେବେ, ସେୟାର ପାରବେ ବୋଇଲେ ବି କରିଦେବେ। ଯଦି ଆପଣଙ୍କୁ ଯଦି ଲାଗୁଛେ ଭାଇଟା ଭଲ୍ କହୁଛନ୍ ବୋଲି କରି, ଇ ଛୁଆଟା ଯଦି ଭଲ୍ କହୁଛେ ବୋଲି କରି ଯଦି ଲାଗ୍ବା ଆପଣଙ୍କୁ, ସବସ୍କ୍ରାଇବ୍ କରିଦେବେ। ଆଉ ସବସ୍କ୍ରାଇବ୍ ଯଦି କରୁଛନ୍ ବୋଲା ଯେ କରୁଛନ୍ ବୋଇଲେ ବି ଭଲ୍ କଥା, ନି କରୁଛନ୍ ବୋଇଲେ ବି ଭଲ୍ କଥା। ବାକି ଭଗବାନଙ୍କ ଠାନେ ମୋର୍ ପ୍ରାର୍ଥନା ଯେ ସେ ଆପଣଙ୍କୁ ଖୁସି ଭଲ୍ କରି ରଖିଥାଉନ୍। ରହେଲି, ନମସ୍କାର।